ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁ। ଆର୍ ଦାମିନୀ ସମ୍ବଲପୁରୀ ବ୍ଲଗରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଭିଡିଓ କେନ୍ତା ଲାଗ୍ସି ଯେ କମେଣ୍ଟ କରବେ। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନା ଭୁଲବେ। ତ ଚାଲୁନ୍, ଆଜିର ଭିଡିଓ ଷ୍ଟାର୍ଟ କର୍ମା। ତ ଏଇଟା ସକାଲର କାମ ସବୁ ଷ୍ଟାର୍ଟ ହେଇଗଲାନ, ଫୁଲ୍ ଗନ୍ଥା। ଆଉ ଏଇଟା ନା 6 ବଜେନୁ, ମାନେ ଘର୍ ଘୁରା ପୁଛି ପୁଛା କିନା 6 ବଜେନୁ ଫୁଲ୍ ଗନ୍ଥସୁଁ ଯେ ପୁରା 8:30, 9 ବାଜି ଯାଏସି ହେତ୍କିରି ଫୁଲ୍। ଆଉ ଏଇଟା ତ ଆମର୍ ଡେଲି ରୁଟିନ୍ରେ ଅଛେ, କାଁ ହେଲେ କି ମାନେ ସବୁଦିନ ଆମେ ଏଇଟା ମହାପ୍ରଭୁ ପୂଜା ସାମାନ ଯେନ୍ ଦିନୁ ଆମର୍ ଗାଁର ମନ୍ଦିର୍ ପ୍ରତିଷ୍ଠା ହେଲାନ, ସେତ୍କି ଦିନୁ ଆମେ ମାନେ ପୂଜା ସାମାନ ଡେଲି ଆମର୍ ଘରୁ ଯାଏସି। ତ ସେଥିର୍ଲାଗି ଭାଏଲ୍ କିଏ କିଏ ଯଦି ଖରାପ୍ ହେଇଥିବେ, କାଣା ନାଇଁ ଚଲବା ବୋଲେ ସେଥିର୍ଲାଗି ନାଇଁ ନେଲେ ନାନୁନ୍, ବାକି ସବୁଦିନ ନେସୁଁ। ତ ଇନ ଦେଖୁନ୍, ଇଟା ବଡ଼୍ ବଡ଼୍ ମାଲ୍, କେଡ଼େ ବଡ଼୍ ମାଲ୍ଟେ ଦେଖୁନ୍, ଆଉ ଛୋଟ୍ ଛୋଟ୍ଟା ହେଟା ତିନ୍ଟା ମାଲ୍ ଇଏ କରିଛେ, ଆଉ ଏଇଟା ବଡ଼୍ଟା ଗୁଟେ। ଆଉ ଇନ ମୋର୍ ମା ଫେର୍ ଆଉ ଗୁଟେ ଗନ୍ଥୁଛେ। ତ ହେତ୍କି ସବୁ ଫୁଲ୍ ଆନ୍ଲା ବେଲେ, ଗନ୍ଥଲା ବେଲେ ତ ବହୁତ୍ ଇଏ ହେଇଯାଏସି। ତ ସେଥିର୍ଲାଗି ବୋଲିକିନା ତ ଇନ ଫଟାଫଟ୍ ଗନ୍ଥି ସାରିଦେଲେନ, ଆଉ ଏଇଟା ପୂଜା ସାମାନ ବାହାର୍ କରାହେଲାନ। ଫେର୍ ବୋଲେ ଏତ୍କି ଫୁଲ୍ ଇଟା ଦେଖୁନ୍ ତଲେ ମାନେ ପଡ଼ିଛେ, ଯେନ୍ଟା କି ଆଉ ନା ଗନ୍ଥନ୍। ତ ଆଜି ନା ଆମର୍ ଗୁଟେ ଅସୁବିଧା ହେଇଛେ, ମାନେ ଟାଙ୍କିରେ କାଣା ହେଇଛେ ଯେ ନା ଟାଙ୍କିକେ ପାଏନ୍ ନା ଚଢ଼ବାର୍ ଆମର୍। ତ ଆମେ ସକାଲେ ଭାବୁଛୁଁ ଟାଙ୍କିକେ ପାଏନ୍ ଚଢ଼ିଛେ ବୋଲିକିନା, ବାକି ଟାଙ୍କିକେ ନା ପାଏନ୍ ନା ଚଢ଼ି। ତ ସେଥିର୍ଲାଗି ବୋଲିକିନା ଇମାନେ ଇଟା ଗାଧବାର୍ ଲାଗି, ବାକି ନା ସବୁ ରନ୍ଧା ରୁନ୍ଧି ସବୁଥିର୍ ଲାଗି ପାଏନ୍ ରଖା ହେଇଛେ, ବାକି ଇଟା ଗାଧବାର୍ ଲାଗି ପାଏନ୍ ନେଇଯାଉଛନ୍ ନଲକୁଆଁକେ। ତ ଏଇଟା ସିଆଡ଼ୁ ଧରିକିନା ବି ପଲେଇ ଆସ୍ଲେନ। ମୁଇଁ ଭିଡିଓଟା ଫାଷ୍ଟ କରିନେଇଛେଁ, ତ ସେଥିର୍ଲାଗି ବୋଲିକିନା। ବାକି ସେ ଗରିଆକେ ନା ମାନେ ଟିକେ କଣା ଥିସି ହେ ଛୋଟ୍ ଗରିଆ, ତ ସେଥିର୍ଲାଗି ବୋଲିକିନା ସେ ସେତାକେ ଖାକେ ନା ଧରୁଥା, ଆଉ ହେନ୍ତା ହାତେ ଝୁଲେଇ ଝୁଲେଇ ଆନୁଥିସି। ତ ଏକ୍ଚୁଆଲି ଗାଧି ସାରଲାନ ମୋର୍ ନାନୀ ଝି, ବାକି ସେ ଗାଧବା। ତ ଆଜି ରାନ୍ଧଲା ଭିଡିଓ ନା ମୁଇଁ ବିଲକୁଲ୍ ନା ବନେଇ, କାଁ ହେଲେ ଝଟପଟ ଝଟପଟ ରାନ୍ଧବାର୍ ଥିଲା, ତ ସେଥିର୍ଲାଗି। ତ ଦେଖୁନ୍, ମଡ଼ା କରିଛୁଁ ଆଉ ଏଇଟା ଖିରି ବନେଇଛୁଁ, ଯେନ୍ଟା କି ବେଶୀ ବେଶୀ ନା ବନେଇ ବୋଲନ୍ ତ କମ୍ କମ୍ ବନେଇଛୁଁ। ଆଉ ଇନ ଦାଏଲ୍ ବନେଇ ଯା ହେଇଛେ, ଆଉ ଏଇଟା ଖଟା, ଖଟା ବେଲେ ମାନେ ଲେଥା ତୁନ୍, ଯେନ୍ଟା କି ମହିର, ଆଉ ଏଇଟା ଚନା ଆଲୁ ତରକାରୀ। ତ ଆଜି ଏତ୍କି ବନେଇଛୁଁ, ଯେହେତୁ ଆଜି ମାନେ ବର୍ତ ଇଏ କରବେ, ତ ସେଥିର୍ଲାଗି ବୋଲିକିନା। ଆଉ ଖିରି ଦେଖୁନ୍, ପୁରା ଭୁଜିର ଖିରି ବାଗି ହେଇଛେ। ଆଉ ଇନ ଏଇଟା ଭାତ୍, ଏତ୍କି ଭାତ୍, ଏଇଟା ଅରୁଆ ଭାତ୍ ଏକ୍ଚୁଆଲି, ମାନେ ହେତେ କିଏ ନା ଖାଅନ୍, ତ ଅଧା ଅଗ୍ଲି ଯାଉସି ଆମର୍ଟା ସବୁଥର। ତ ସେଟା ରାତି ଫେର୍ ଇଏ କରିନେସୁଁ, ଗରମ୍ କରିକିନା ଖାଇନେସୁଁ। ତ ଏଇଟା ମୋର୍ ମା ସବୁ ମୁଇଁ ରାନ୍ଧି ରୁନ୍ଧା ସାରିଲା ପରେ ଏଇଟା ମୋର୍ ମା ଏଇଟା ଭୋଗ୍ ଲଗାବାର୍ ଲାଗି ଆସ୍ଲେନ। ଆଉ ଏଇଟା ଦେଖୁନ୍, ଭାତ୍ ଆଉ ଯେନ୍ 10ଟା ମଡ଼ା ଯେନ୍ ଦେସନ୍, ସେ 10ଟା ମଡ଼ା ବାଢ଼ିକିନା ଆନିଛନ୍। ଆଉ ଛୋଟ୍ ଛୋଟ୍ ଗିନାରେ ଖିରି, ମାନେ ଯାହା ବି ରାନ୍ଧିଛୁଁ ବୋଲନ୍ ତ, ଖଟା, ତରକାରୀ, ଦାଏଲ୍ ଯାହା ବି, ତ ସେଟା ବାଢ଼ିକିନା ଆନିଛନ୍। ଆଉ ଏଇଟା ଦୁବ୍ରେ ନା ସେ ତାନି କି ବର୍ତ କେନ୍ଟା ଯେ ହଲ୍ଦିଆଟାକେ କାଣା ବୋଲସନ୍ ଯେ ବୋଲନ୍ ତ, ମୁଇଁ ତ ହେତ୍କି ନାଇଁ ଜାଣେ। ତ ସେଟାକେ ଏଇଟା ଗୁରହଉଛନ୍। ସରି, ବର୍ତ ବୋଧେ, ତାନି ନୁହେଁ ସେ। ତ ଏଇଟା ଦେଖୁନ୍, ଏନ୍ତା ମାନେ ଝୁଣ୍ଟି କାଟିଛୁଁ ଏଇଟା। ସବୁଆଡ଼େ ତ ଝୁଣ୍ଟି ନା କାଟି, ବାକି ମହାପ୍ରଭୁ ଯେନ୍ କରସୁଁ ସେନ ଟିକେ ଏଇଟା କଟା ହେଇଛେ। ତ ଦେଖୁନ୍, ଇନ ମୋର୍ ମା ଏଇଟା ମାନେ ସବୁ ସଜେଇ ସୁଜା କିନା ରଖି ସାରଲେନ। ଆଉ ଏହାନି ଏଇଟା ତାକର୍ ମାନେ ଭୋଗ୍ ଭୁଗା ସବୁ ଲଗେଇ ନଉଛନ୍। କାଁ ହେଲେ କି ମାନେ ଦେଖୁନ୍, ସବୁ ରନ୍ଧା ବଢ଼ା ସବୁ କଲା ବେଲେ ନା ଯେନ୍ତା କଲେ ବି ମାନେ 12:30 ହେଇଯାଇଥିଲାନ, ମାନେ 12:30 ହେଇଥିଲାନ। ତ ସେଥିର୍ଲାଗି ବୋଲିକିନା ଏଟା ଜଲ୍ଦି ଜଲ୍ଦି ମୋର୍ ମା ପୂଜା କରିନଉଛନ୍। ଆଉ ଇନ ଗୁଟେ କାଣା ଗୁଟେ କହୁଥିସନ୍ ଏକ୍ଚୁଆଲି, କାଣା ଗୁଟେ ଆନ୍ ବୋଲିକିନା। ତ ଦେଖୁନ୍, ଏଇଟା ମୁଇଁ ବାଢ଼ି ସାରିଦେଲିନ ଖାଇବାର୍ଟା। ଆଉ ସେମାନେ ତ କିହେ ମାନେ ନୁହେଁ ଇଏ କରନ୍, ସମଗ୍ରଟା ବଢ଼ା ହେଇଛେ ବାକି ନୁହେଁ ଖାଅନ୍। ମୁଇଁ ଆଗୁ କହୁଛେଁ, କାଁ ହେଲେ କି ସେମାନେ ବସିଛନ୍, ସେ ମୋର୍ ବୋହୂ ଗୁଟେ ଆସିଥିସନ୍ ତ କଥା ହଉଥିସନ୍ ତାକର୍ ସାଙ୍ଗେ। ତ ମତେ ଜୋର୍ ସେ ଭୋକ୍ କରସି, ତ ତମେ କଥା ହୁଅ, ମୁଇଁ ଖାଉଛେଁ ବୋଲିକିନା ଏଇଟା ମୁଇଁ ଖାଉଛେଁ। ବାକି ସିଆଡ଼େ ବି ବଢ଼ା ହେଇଛେ ସେମାନଙ୍କର୍ଟା ବୋଲୁନ୍ ତ। ତ ଆଉ ସବୁ ତ ଭଲ୍ ହେଇଛେ, ବାକି ନା ନିଜେ ରାନ୍ଧଲେ ଟିକେ ହେତେ ଟେଷ୍ଟ ନା ଲାଗେ ବାଗି ମତେ ଲାଗ୍ସି। ବାକି କିଛି କଥା ନାଇଁ, ଭଲ୍ ଲାଗୁଥିଲା ସବୁ। ବାକି ଖଟାରେ ଟିକେ ନୁନ୍ କମ୍ ଲାଗିଥିଲା। ତ ଇନୁ ମୋର୍ ନାନୀ ଝି ଆମର୍ ଭୁସ୍କି ଖାଉଛେ ଏଇଟା। ବାକି ମୁଇଁ ଭିଡିଓ ବନଉଛେଁ ବୋଲିକିନା ଟିକେ ଦେଖ୍ସି ଆର୍ ହସି ନେସି। ଇନ ମୋର୍ ମା ଖାଉଛନ୍। ଆଉ ଇନ ସାଇଡ୍ ମାନେ ସମସ୍ତେ ଇନ ବସିଛୁଁ ବଲ ତ, ତ ଲେଥାରେ ଯେନ୍ତା ନୁନ୍ ନା ଲାଗି ବୋଇଲି ମୋର୍ ମା ଏଇଟା ନୁନ୍ ଟିକେ ଏଇଟା ମାଗିଛନ୍। ତ ସିଆଡ଼େ ଆମର୍ ସିଦ୍ଧି ବି ନୁନ୍ ଟିକେ ଇଏ କଲା। ତ ଦେଖୁନ୍, ସମସ୍ତେ ଇନ ବସିଛୁଁ ଖାଇବାର୍ ଲାଗି। ଆର୍ ଆମେ ନା ଏକା ସାଙ୍ଗେ ହିଁ ସବ୍ ଖାଏସୁଁ ପ୍ରାୟ। କେନ୍ ଦିନ କେନ୍ତା ମାନେ ଜଣେ ଭୋକ୍ ଯଦି ନା ଲାଗୁଥିବା ହେଲେ ଅଲଗା ଅଲଗା ଇଏ କରୁଁ, ବାକି ବେଲା ଟାଇମ୍ରେ ନା ପ୍ରାୟ ଦିନ ନା ଆମେ ଏକା ସାଙ୍ଗେ ହିଁ ଖାଏସୁଁ। ଆଉ ଇଟା ଦେଖୁନ୍, ନାନୀ ଆସିଛେ ବୋଲୁନ୍ ତ, ମଙ୍ଗଳବାର ଯେନ୍ ନା କଲୁଁ କେଁ, ତ ସେଥିର୍ଲାଗି ବୋଲିକିନା ସେ ଆସିଛେ। ଆଉ ନିଜେ କରସି କିନି ବେଲେ ଆସିଥିଲା ଇଟା, ବାକି ପଲାବା ଆଜି। ତ ଏଇଟା ସମସ୍ତେ ଇହାନି ଏଇଟା ଖାଉଛୁଁ। ଆଉ ଟାଇମ୍ ଇହାନି ଖାଏଲା ବେଲେ କେତେ ବାଜିଥିସି ନ ଯେ, ମୁଇଁ ଦେଖେଇ ନଉଛେଁ, ଦେଖୁନ୍, ମାନେ 1 ବାଜଲାନ। ତ ହେନ୍ତା କିଛି ଲେଟ୍ ହେଇଯାଏସି ଆମରଟା ସବୁଦିନ ଇଏ କଲା ବେଲେ। ତ ଶୁଇକରି ଉଠଲା ବେଲେ ଏଇଟା ଦେଖୁନ୍, ଯେନ୍ଟା କି ମୋର୍ ମା ଏଇଟା ଖଡ଼ା ଶାଗ୍ ମାନେ ଏଇଟା କରିଥିଲା, ପକେଇଥିଲା ବିହନ୍, ତ ଗଛ୍ ହେଲାନ। ତ ଏଇଟା ସବୁଆଡ଼େ ପାଏନ୍ ଦଉଛେ। କାଏଁ ହେଲେ ଖରା ମାସେ ଯଦି ପାଏନ୍ ନାଇଁ ଦେବ ବେଲେ ନା ଗଛ୍ ମାନେ ଇଏ ହେଇଯାଉଛେ। ତ ଇନୁ ଦେଖୁନ୍, ମୁଇଁ ଯେନ୍ ସେ ବାଇଗନ୍ ଗଛ୍ ଯେନ୍ ଇଏ କରିଥିସି, ଯେନ୍ଟା ପହ୍ଲା ପକେଇଥିଲି, ତ ସେଟା ଏଡ଼େ ଏଡ଼େ ହେଲାନ ବାଇଗନ୍ ଗଛ୍। ଆଉ ଏଇଟା ଇନ ଜଗେଇ ନେଇଛେଁ, ବାକିଟା ନା ଇନ ସାଇଡ୍ କେ ଅଛେ, ଜଗାମି ବଲସି, ବାକି ଜାଗା ଇଏ ନାଇନ। ତ ମୋର୍ ମା ଯେନ ଖଡ଼ା ଶାଗ୍ ଜଗେଇଛେ, ଖଡ଼ା ଶାଗ୍ ହେଇ ସାରଲା ପରେ ମୁଇଁ ହେନ ମାନେ ଇଟା ବାଇଗନ୍ ଗଛ୍ କେ ଜଗାମି। ଇନ ଯେନ୍ ନୂଆ ବୁନ୍ଦିଛେ ହେଇ ଖଡ଼ା ଶାଗ୍ ନାଇଁ, ସେ ଆଡ଼େ ଯେନ୍ଟା ଆଗରୁଟା ଯେନ୍ଟା ଅଛେ ନେ, ହେନେ ଜଗାମି। ତ ସେଥିର୍ଲାଗି ବୋଇଲେ ସେନ ଇହାନି ଟିକେ କାଣା ହେଇଛେ କି ମାନେ ଶାଗ୍ ବାହାରୁଛେ ତାଲି। ତ ଆଉ 2 ଦିନ୍ ଯାଉ, ଆର୍ ହେନ୍ତେ ବି ତ ବାଇଗନ୍ ଗଛ୍ ଛୋଟ୍ ଛୋଟ୍ ଅଛେ, ତ ସେଟା ଆଉ 2 ଦିନ୍ ଯାଉ, ଆଉ ତାପରେ ଏଇଟା ଘିଚି ନେମା, ଆଉ ଇନ ଜଗାବୁ ବୋଲସି ମୋର୍ ମା। ତ ହଉ, ଠିକ୍ ଅଛେ ବୋଇଲେ ମୁଇଁ ସେଟା କିଛି ନି କହେବାର୍ ନ। ତ ଦେଖୁନ୍, ଇଟା ବେଲାକେ ଆମର୍ ଯେନ୍ତା କି ପାଏନ୍ ନା ଥାଇ, ତ ଇହାନି ଇଟା ସବୁ ବେଲାକେ ଯାହା ଖାଇଥିଲୁ ଖୁରିଗିନା ଗଦା ହେଇଥିଲା। ତ ଇହାନି ଇଟା ମାଜବାର୍ ଲାଗି ଆନିଛେ। କାଏଁ ହେଲେ କି ଟାଙ୍କିନ ତ ପାଏନ୍ ନା ରହେବା, ତ ସେଥିର୍ଲାଗି। ଆମର୍ ଇଆଡ଼େ ଏତେ ଗରମ୍ ଲାଗୁଛେ ବୁଆ ଗୋ, ନି କହୁନ, ଯେନ୍ ଗରମ୍ ଲାଗୁଛେ ଯେ ରହି ନାଇଁ ହେବାର୍ କିଛି ନାଇଁ। ମାନେ ମତେ ତ ପୁରା ଉଟୁସ୍ ପୁଟୁସ୍ ଆଜକାଲ୍ ହେଇଗଲା, ପୁରା ମାନେ ଅଣନିଶ୍ୱାସୀ ଲାଗିଗଲା। ତ ଦେଖୁନ୍, ଏଟା ମୁଇଁ ପୁରା ଉଠଲି, ଏଇଟା ମୁହଁ ମୁହାଁ ପୁରା ଆଗ ଧୁଇସି, ପାଏନ୍ ହେଲା କିନି ମୁହଁ ମୁହାଁ ଆଗ ଟିକେ ଏଇଟା ଧୁଇଲି। ପୁରା ମାନେ ବହୁତ ବଢ଼ିଆ ଲାଗଲା ବୁଆ ଗୋ, ଜୀବନ୍ ଆଏଲା, ଜୀବନ୍ ବାଗିର୍ ମତେ ଲାଗଲା। ତ ଆମର୍ ଇଆଡ଼େ କେତେ ଖରା କଲାନ, ମାନେ ଏକ୍ସେସ୍, ମାନେ ଆଉ ବିଲକୁଲ୍ 5 ମିନିଟ୍ ଲାଇନ୍ ପଲେଇ ଗଲେ ରହି ନାଇଁ ହେବାନ। ଆର୍ ରାତି ତ ଇନ ଲାଇନ୍ କାଟି ନଉଛନ୍, ମା ଯେନ୍ ଦୁଃଖ ଯେ ନି କହନ। ଆଉ ଯେନ୍ତା ଲାଗୁଛେ ଯେ ଆମର୍ ଇନ, କେଁ ହେଲା ଯେ ଖରା ମାସେ ଲାଇନ୍ କାଟସନ୍ ମୁଇଁ ବୁଝି ନି ପାରେ। ବାକି ମାସେ ଲାଇନ୍ ନି କାଟତେ କାଁ, ଖରା ମାସେ ଲାଇନ୍ କାଟସନ୍ ଯେ। ତ ଇନ ଦେଖୁନ୍, ଯେନ୍ଟା ଆମର୍ ବୁସ୍କି, ତାକେ ଇଟା ସିନ୍ଦୁର୍ ଲଗେଇ ନେଇଥିସି, ମାନେ ସେ ଲିକ୍ୱିଡ଼ ବାଲା। ତ ଇଟା ପୁଛୁଛେ ସେ, ଆମର୍ ଆଶା ଇଟା ପୁଛୁଛେ, ମାନେ ସବୁଆଡ଼େ ଲାଲ୍ ଲାଲ୍ ହେଇଯାଇଛେ ଯେନ୍ କି। ସେ ବି କେନ୍ତା ଦେଖେଇଛେ ଦେଖ, ସୁତର୍ ଛୁଆ ବୋଲ, ପୁରା ସୁତର୍ ଛୁଆ। ତ ଇଟା ପୁଛୁଛେ, ସେ ଦେଖେଇଛେ। ଆଉ ଇଟାକେ ନା ଯେତେ କେଚକେଚା କରୁଥିବ, ଆମର୍ ଇ କାବ୍ରିକେ ନା ହେତ୍କି ଦେଖେଇଥିସି। ଯେତେ ତାକେ ପାଉଡ଼ର ଲଗ, ଲିପଷ୍ଟିକ୍ ଲଗ, ଯାହା କର, ଯେନ୍ତା କର, ଦେଖେଇଥିବା ନ। ଦେଖ, ଗୁଟେ ଗୁଟେ ସେ ବଡ଼୍ ବିଲେଇ ଯେନ୍ ଅଛେ ନା, ତାକେ ହେନ୍ତା କେଚକେଚା କଲେ ନା ସେ ପୁରା ମାନେ ଇଏ କରି ବଏସି, ଚାବି ବସ୍ଲା ମେତନ୍ କର୍ସି, ଆପଡ଼ି ବଏସି। ଲେକିନ୍ ଇ ନା କିଛି ନା କରେ, ଇଟାକେ ଯେତେ ଯାହା କର ତମେ, କିଛି ନା କରେ। ତ ଇନ ମୁଇଁ କହୁଥିସି ତାକେ, ବାସନ୍ ହେଇଯାଇଥିଲୁ, ଦେଖେଇ ତୋର୍ ମୁହଁ ଦେଖଉଥିଲୁ, ଆ ଟିକେ ଲଗେଇନେମି ବୋଲିକିନା ହେଟା ସେ ବ୍ଲେଣ୍ଡର୍ ଧରିକିନା ଟିକେ ଟିକେ ଇଏ କରୁଥିସି। ଠିକ୍ ହେଇଛେ ତତେ। ବଢ଼ିଆ ତାହେଲେ ଦେଖେଇଛୁ ନେ ବୋଲେ। ଇଟାକେ ନା ଗାଇଲ୍ ଦେବ ନା, ମୁନୁଷ୍କର୍ ବାଗିର୍ ପୁରା ବୁଝି ପାରସି ବୋଲେ, ଆଁଖଟା ମୁଜି ନେସି ପୁରା, କିଛି ନାଇଁ ଇଏ କରେ। ତ କାଲି ବହୁତ ଗରମ ଲାଗଲା, ରହି ନି ପାରଲୁ ବେଲେ ଇଟା ଆଜି କୁଲର୍ ନ ଇଟା ପାଏନ୍ ଭରୁଛନ୍। ତ ଘର ଯାକର୍ ପାଏନ୍ ପୁରା ପକେଇଛେ ସେ ଆମର୍ ବୁସ୍କି। ତାହାକେ ଯେନ୍ କେନ୍ କାମ୍ଟେ ନି କର୍, ନି କର୍ ବୋଲୁଥିବ ନା, ଆକଟ୍ କରି ସେ କାମ୍ କରବା। ଏଇଟା ଦେଖ, ପୁରା ସେ ବାରଣ୍ଡା ନୁ ନେଇକିନା ସେ ସୁଲସୁଲି ନୁ ନେଇକରି ଘର ସରବସ ସବୁଆଡ଼େ ନା ପାଏନ୍ କାଞ୍ଚ ପକେଇଛେ। ତ ଆଜି ମୁଇଁ ବେଡସିଟ୍ଟା ମାନେ ଇ ଯେନ୍ କଭର୍ ପକେଇଛେଁ ନି କେଁ, ବେଡସିଟ୍ର, ହେଟାକେ ଆଜକା ମୁଇଁ କାଢ଼ି ନେମି। କାଁ ହେଲା ଯେ କି ଟିକେ ଆମର୍ଟା କେନ୍ତା ହଉଛେ କହେମି, ଏଭେ ଜଷ୍ଟ ପକେଇଥିଲି ଇଟା, 4 ଦିନ୍ କି 3 ଦିନ୍ ହଉଛେ, ତ ମଇଲା ହେଇଗଲାନ। କାଣା ହଉଛେ, ଯେନୁ ଆଇଲେ ସେ ଖଟ୍କେ ଫଡ଼ାକ୍ କଲା, ଚଢ଼ି ଯାଉଛନ୍, ବସି ନଉଛନ୍, ଆଉ ସେ ଯେନ୍ତା ଇଏ ତ ସେଥିର୍ଲାଗି ବୋଲିକିନା ଜହ ମଇଲା ହେଇଯାଉଛେ। ତ ସେଥିର୍ଲାଗି ମୁଇଁ ଇଟାକେ ଆଜକା ଇଟା କାଚି ନେମି ବୋଲିକିନା ସେଟାକେ ବଦଲି ନଉଛେଁ କଭର୍କେ। କାଁ ହେଲା ଯେ ବହୁତ ସେ ଛୋଟ୍ ଛୁଆ ଥିଲା ମିତାନ୍ ଆମର୍ ଘରେ ଇଟା, ମାନେ କଭର୍ ବହୁତ ମଇଲା ହେସି। ଦେଖ, ଯେନ୍ତା ସେନ୍ତା ଗୁଡ଼େ ମାନେ ଚଢ଼ି ଯାଉଛନ୍, ମଇଲା ହେଇଯାଉଛେ, ଜଲ୍ଦି ଜଲ୍ଦି ମଇଲା ହେଇଯାଉଛେ। ଆଉ ତାଙ୍କେ ବାଟର୍ ଘର୍ କିନି ବେଲେ ଆର୍ ଟିକେ ଗୁଣ୍ ଗୁଣା ହେଇକିନା ଆର୍ ଟିକେ ଇଏ ହେଇଯାଉଛେ। ତ ସେଥିର୍ଲାଗି ବୋଲିକିନା, ବାକି କାଁ କରବ କହ, ଯେନ୍ତା ଯେନ୍ତା କେଚଡ଼ା ହଉଥିଲେ କରତେଲ୍ ଯିବ। ତ ଇନ ମୁଇଁ ଡାକୁଥିସି ସେ ତାକେ, ଆଶା ଆ ତ, ଆ ତ, ଆ ତ ବୋଲିକିନା। ତ ମୁଇଁ ଖୁରିଗିନା ମାଜୁଛେଁ, ଜଲ୍ଦି ଆ ତ, ଜଲ୍ଦି ଆ, ଇଟା ଟିକେ ଧରି ଲାଗୁ ବୋଲିକିନା ତାକେ ରଡ଼ୁଥିସି। ତ ଲାଷ୍ଟକେ ଇଟା ଦେଖୁନ୍, ମୁଇଁ ନିଜେ ସେଟାକେ ଅଲଗେଇ ନେସି ଆଉ ଇଟା ବେଡସିଟ୍କେ ପକାମି। ତ ଗୁଟେ ଦିଦି ପଚରଉଥିଲେ, ବୋଧେ କଟକ ସାଇଡ଼୍ର ଇଏ। ତ ପୂଜା ତାଙ୍କର୍ ନାଁ, ଟାଇଟିଲ୍ ତ କିଛି ନା ଦିଆ ହେଇଥାଇ, ପୂଜା ବ୍ଲଗର୍ ଲେଖା ହେଇଥିଲା। ତ ସେ ମତେ ପଚରଉଥିଲେ କି ଦିଦି, ମାନେ ତମେ ଭିଡିଓଟା କେନ ଏଡିଟିଂ କରସ ଯେ ତମର ଲୋଗୋ ନା ଆସେ? ଆଉ ମୋରଟା ତ କାଇନ୍ ମାଷ୍ଟରରେ ଭିଡିଓ ଏଡିଟିଂ କରୁଛେଁ ଯେ ତାର୍ ଲୋଗୋ ଆଉଛେ ବୋଲିକିନା। ତ ଦେଖୁନ୍, ମୁଇଁ ଯେନ୍ଥିରେ ଭିଡିଓ ଏଡିଟିଂ କରସି ନା, ସେଟା VN, ଯେନ୍ଟା କି ପ୍ଲେ ଷ୍ଟୋରରେ ଆପଣଙ୍କୁ ପୁରା ମାନେ ଆରାମସେ ମିଲିଯିବା। ତ ପ୍ଲେ ଷ୍ଟୋରନୁ ଡାଉନଲୋଡ୍ କରିନେବେ। ଆଉ କାଇନ୍ ମାଷ୍ଟର ଟିକେ ବେଶୀ ଫେସିଲିଟି ଦେଇଥିସି, ବାକି VNରେ ଟିକେ ହେତ୍କି ଫେସିଲିଟି ନାଇଁ ଦେଇଥାଏ, ମାନେ ଏଡିଟିଂର। ବାକି ଫେର୍ ବିଲ ଯଦି କରି ଜାନବେ ବୋଲେ ବହୁତ ବଢ଼ିଆ ହେସି VNରେ ବି। ତ ମୁଇଁ VNରେ ଭିଡିଓ ସବୁ ଏଡିଟିଂ କରସି। ତ ଦେଖୁନ୍, ଇଟା ପାରଲି କି ନା ପାରଲି, ଆମର୍ ଭୁସ୍କି ଆସିକିନା ସେନ ଶୁଇ ନେଲାନ। କିଏ ଶୁନା ମାନେ କିନି, ଯେନ ବି କିନି ଯାଏ ଜିନିଷଟେ କରିଥିବ ନା, ଇମାନେ ଆଗୁଆ ଆଏସନ୍। ଆଉ ଇମାନେ ଆକ୍ଚୁଆଲି ମାନେ କାହିଁ ଯାନ୍ ନାଇଁ ତ ସେଥିର୍ ଲାଗି ଟିକେ ଏମାନଙ୍କୁ ହେତ୍କି ମାନେ ଦେଖ, ବିଲେଇ ବାହାର ବୁଲ୍ଲା ବିଲେଇ ହେଇଥିଲେ ଟିକେ ଅସ୍କର ଲାଗତା, ଲେକିନ୍ ଇମାନେ ତ ବାହାରର୍ ବୁଲ୍ଲା ବିଲେଇ ନୁହେଁ ଅନ୍, ଘରେ ହିଁ ରହେସନ୍, ଘରେ ଆମେ ଯାହା ଖାଉଛୁ ଖାଏସନ୍, ତ ସେଥିର୍ ଲାଗି ବୋଲିକା ନା ଅସ୍କର ନା ଲାଗେ। ତ ଦେଖୁନ୍ ଇନ ମୁଇଁ ଯେନ୍ଟା କି ସାର୍ଟ ପ୍ୟାଣ୍ଟ ଯାହା ଶୁଖେଇଥିଲି, ସବୁ ସାର୍ଟ ପ୍ୟାଣ୍ଟକେ ଏଇଟା ଫଟାଫଟ ଫଟାଫଟ ଚନ୍ତି ନେଲି। କାଁ ହେଲା କି ଇନ ଯଦି ଗଦେଇଥିବେ ବେଲେ ନା ଟିକେ କେଚଡ଼ା ଲାଗ୍ସି, ନିଜକେ ବି ଭଲ୍ ନା ଲାଗେ। ତ ସେଥିର୍ଲାଗି ବୋଲିକିନା ସବୁକେ ମୁଇଁ ଇଟା ଚନ୍ତି ନେଲି। ତ ଇନ ମାନେ କ୍ୟାମେରାର ପଛଆଡ଼େ ମୋ ନାନୀ ଝି ଥିସି, ଟିଉସନ୍ ଯିବାର୍ ଲାଗି ବାହାରିଛେ, ବାକି ହେତ୍କି ବେଲେ ଟିଉସନ୍ ନୁହେଁ ଯାଏନ, ଆଉଛେ ଯାଉଛେ। ଛୁଆମାନେ ଟିଉସନ୍ ଗଲେ କି ସେ ଟିଉସନ୍ ଯିବା, ତ ସେଥିର୍ଲାଗି ବୋଲିକିନା ସେ ଟିଉସନ୍ ନା ଯିବା। ଆଉ ଇଟା ଯେନ୍ ସମ୍ବଲପୁରୀ ସାର୍ଟଟା ଯେନ୍ଟା ଚଉତୁଛେ ନାଇଁ, ଇଟା ଆକ୍ଚୁଆଲି ନା ଫୁଲ୍ ହ୍ୟାଣ୍ଡସ୍ ଥିଲା, ବାକି ମୁଇଁ ପିନ୍ଧି ନା ପାରଲି, ଗରମ ଲାଗୁଥିଲେ ଖରା ମାସେ ବୋଲିକିନା ହାତଟା କଟେଇ ନେଇଛେ। ବାକି ଇହାନି ହାତ୍ ମାନେ ପୁରା ଟାଇଟ୍ ହେଇଯାଉଛେ, ତ ମତେ ନାଇଁ ହେବାର୍। ମତେ ଆଗ୍ର ସାର୍ଟ ମାନେ ନା ଇହାନି ଆଉ ଗୁଠେ ବି ନା ଲାଗବାର୍, ସବୁ ଟାଇଟ୍ ଟାଇଟ୍ ହେଇଗଲାନ। ଇହାନି ଟିକେ ଭୁସ୍କି ହେଇଗଲିନ, ତ ସେଥିର୍ଲାଗି ବୋଲିକିନା। ତ ଇନ ନା ସେ ରିଙ୍ଗ ଲାଇଟ୍ର ସେ ମାନେ ଇଟା ଲାଇଟ୍ଟା ନା ଚେଞ୍ଜ କରୁଥିସି, ଘାଏ ୟେଲୋ କଲର୍ କରୁଥିସି, ଘାଏ ହ୍ୱାଇଟ୍ କଲର୍ କରୁଥିସି। ତ ଇଟା ଦେଖୁନ୍, ମୁଇଁ ଗାଧି ଗୁଧା କିନା ଆସିଲି ସାରିଲି ଇଟା, ଆଉ ଇଟା ଖିରି ଟିକେ ଇଟା ଖାଉଛେଁ। କାଁ ହେଲା କି ଖିରି ଦେଖିବେ ଗରମ ଯେତେ ଟେଷ୍ଟ ନା ଲାଗେ ନା, ଥଣ୍ଡା ହେଲା ପରେ ହେତ୍କି ବଢ଼ିଆ ଲାଗ୍ସି। ତ ଏଇଟା ଖିରି ଟିକେ ବାଢ଼ିକିନା ଏଇଟା ମୁଇଁ ଖାଉଛେଁ। ତ ଏନ ମୋ ନାନୀ ଝି ମୁଇଁ ବି ଖାଇମି, ମତେ ଦେ ବୋଲେ, ତୁଇ ଅଲଗା ଗିନାଟାକୁ ଆନିକରି ବାଢ଼ିକରି ଆନ୍ ଆର୍ ଖା ବେଲେ ସେ ନା ମାନେ, ତୁଇ ଦେ ମୁଇଁ ଖାଇମି ବୋଲେ ସିଏ ନ ରଡ଼ୁଥିସି। ତ ତାର୍ ଲାଗି ବି ମୁଇଁ ବାଢ଼ିକିନା ଆନିକିନା ଫେର୍ ତାକେ ଦେଇଥିସି, ସେ ଫେର୍ ଇନ ଖାଉଥିସି ଆର୍ ଏଇଟା ମୁଇଁ ଖାଉଛେଁ ଟିଭି ଦେଖି ଦେଖି। ତ ମୋର୍ ଭିଡିଓ ମାନେ ନା କେନ୍ତା ଲାଗ୍ସି ଯେ କମେଣ୍ଟ କରବେ, ଆଉ ମାନେ କେନ୍ତା ଟାଇପ୍ର ଭିଡିଓ ବନାଲେ ଟିକେ ଭିଡିଓରେ କେନ୍ତା ମାନେ ଟିକେ ଚେଞ୍ଜେସ୍ ଆନବାର୍କେ ପଡ଼ବା କି କାଣା ଯେ ଆପଣମାନେ କମେଣ୍ଟ କରିକିନା ବତାବେ। ତ ଦେଖୁନ୍, ଇନ ସେ ବି ଖାଉଛେ ଏଇଟା ବସିକିନା ଖିରି ଆଉ ଟିଭି ଦେଖୁଛେ, ରିମୋଟଟା ଧରିଥିବା ଅଠି ପହର ସେ। ଯେତେବେଲେ ଟିଭି ଦେଖବା ନା, ରିମୋଟଟା ଧରଲେ ନିହାତି ଜରୁରୀ ତାକେ ଧରବା। ତ ଭିଡିଓ ଆଜିରଟା ଏତ୍କି ଥିଲା। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ।